ଇଆଡ଼େ ନାନୀ ବିରାଟ ବିରାଟ। ସଫ୍ଟ। Golden colour. ଭଲ ଲାଗୁଛେ। ହଁ? ହ୍ୟାଲୋ, ହାଏ, ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ପୁରା ଭଲରେ ଅଛେଁ। ସକାଲୁ ସକାଲୁ ଏତେ ଖରା ହେଲାନ, ଦେଖୁନ୍ ସକାଲର 7 ବଜିଛେ। ଓ ଆମେ ଆସିଛୁ ଇହାଦେ ବେହେରା ବଜାରକେ, ଯେନ୍ଟା କି ଆମେ ବେଲଜୁରୀ ବଜାର କହେସୁଁ। ଆପଣମାନେ ତ ଜାନିଛନ୍, ସମ୍ବଲପୁରୀ ଶାଢ଼ୀର, କପଡ଼ାର ଯେନ୍ ସବୁଠୁ ବଡ଼ ବଜାର ହଉଛେ, ହେଟା ହଉଛେ ବେଲଜୁରୀ ବଜାର, ଆମର ବେହେରା ବଜାର। ତ ଆମେ ଆଇଛୁ ଇହାଦେ ମିଷ୍ଟର ବାପା ଆଉ ମୁଇଁ କରି। ତ ଶାଢ଼ୀ ନେବାର ଅଛେ, ସାବିତ୍ରୀ ବ୍ରତ ଲାଗି ଶାଢ଼ୀ ନେବାର ଅଛେ, ଆଉ ବି ଏକ୍ସଟ୍ରା ଅଛେ, କାମ ଅଛେ। ତ ଆପଣଙ୍କୁ ଚାଲୁନ୍ ଦେଖାମି କେନ୍ତା କେନ୍ତା ଶାଢ଼ୀ ମାନେ ଆଜି ଆଇଛେ। ସାବିତ୍ରୀ ବ୍ରତ ହପ୍ତେ ପରେ ଅଛେ, ତ କେନ୍ତା କେନ୍ତା ସାବିତ୍ରୀ ବ୍ରତ ଲାଗି ନୂଆ ନୂଆ ଡିଜାଇନ ମାନେ ଆଇଛେ, ତାର ସାଙ୍ଗେ ବିହାଘରିଆ ବି ଶାଢ଼ୀ ମାନେ କେନ୍ କେନ୍ଟା ଅଛେ, ଆଉ ବି କାଁ କାଣା ଅଛେ, ଚାଲ ଦେଖାମି। ବହୁତ ସାଉଣ୍ଡ, ପୁରା ଏତେ ସାଉଣ୍ଡ ହଉଛେ ନାଇଁ କହନା, ଗାଡ଼ି ମଟର କେତେ ଭିଡ଼ ପୁରା, ଆପଣଙ୍କୁ ମୁଇଁ ଭିଡ଼ିଓରେ ଦେଖାମି। ତ ଭିଡ଼ିଓକେ ଆଗକେ ଦେଖୁନ୍, ଆଉ ଭିଡ଼ିଓ ଯଦି ଭଲ ଲାଗଲା ତ ପ୍ଲିଜ୍ ଲାଇକ୍ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ, ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ମୋର୍ ଆବାଜ ମତେ ନାଇଁ ଶୁଭବାର୍, ତ ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ଭିଡ଼ ଯେ, କେତେ ଗାଡ଼ି ମାନେ ଅଛେ, ଆପଣ ଦେଖିପାରବେ। କେତେ ଗାଡ଼ି ଅଛେ ତ କେତେ ଲୋକ୍ ଆଇଥିବେ ଯେ ଭାବି ପାରୁନ୍। ବଜାରଟା ନା 2 ବଜେରୁ ବଏସି। ବେଲଜୁରୀ ବଜାରଟା ସବୁ ହପ୍ତା ବୁଧବାର ଦିନ ବଏସି। ଆଉ ଏଇଟା 2 ବଜେରୁ, ବୋଇଲେ ରାତିର 2 ବଜେରୁ ଆମର 12-1 ବଜେ ତକ୍ ବଏସି ବଜାରଟା। ଆଇର କେତେ ଭିଡ଼ ହେସନ୍ ଦେଖୁନ୍, ଏଇଟା ସବୁ ବୁଧବାର ଦିନ ଏନ୍ତା ଭିଡ଼ ହେସି ଏଇଟା। ତ ଆଇନ ସମ୍ବଲପୁରୀ ଶାଢ଼ୀ ମାନେ ସବୁଠୁ କମ୍ ରେଟ୍ରେ ମିଲସି। ଯେତେ ବେପାରୀ ମାନେ ଅଛନ୍, ସମସ୍ତେ ଇନ ବିକ୍ରି ବି କରସନ୍, ଅଧା ବେପାରୀ ଘିନି କରି ନେଇକରି ସେମାନେ ବିକସନ୍ ବିଲ। ତ ଦେଖୁନ୍, ଏଇଟା ହଉଛେ ବେହେରା ବଜାରର ତ ଗେଟ୍ ଏଇଟା, ବେଲଜୁରୀ ବଜାର ଯେନ୍ଟା ଆମେ କହେସୁଁ। ତ ଦେଖୁନ୍, ଚାଲୁନ୍ ଭିତରକେ ଯିମା ଆଉ ଦେଖାମି କାଁ କାଣା ମିଲସି। ଖାଲି ଶାଢ଼ୀ ନେ, ତାର ସାଙ୍ଗେ ଇନ ବହୁତ ଜିନିଷ୍ ମିଲସି। ଶାଢ଼ୀ ବୁନବାର୍ ଲାଗି ସାମାନ ପତର ବି ସବୁ ଇନ ମିଲି ଯାଏସି। ଦେଖୁନ୍, ଇନ ଯାଣା ଅଛେ ସାମାନ ପତର, ମୁଇଁ ତ ଏତେ ତାର ଆଇଡ଼ିଆ ନାଇନ ଟୋଟାଲି, ବଟ୍ ଆପଣଙ୍କୁ ମୁଇଁ ଦେଖେଇ ଦଉଛେଁ ଟିକେ ରଚେ। ଆଉ ବି ବହୁତ ସାମାନ ମିଲସି। ତ ଦେଖୁନ୍, ଆଇନ ନା ସେ ଚେରିମୁଟି ଉଷୁ ମାନେ ବିଲ, ଚେରିମୁଲିର ଯେନ୍ ବହୁତ ଜିନିଷ୍ ଏନ୍ତା ଅଛେ। ଆଉ ସୂତା କାମର ଯେତେ ହେସି ସବୁ ସାମାନ ପତର ଇନ ମିଲସି, ଅଲ୍ ଟୋଟାଲ ସବୁ ବୋଇଲେ ସବୁ ମିଲସି। ତ ଚାଲୁନ୍ ପହଲା ଆପଣଙ୍କୁ ମୁଇଁ ଶାଢ଼ୀ ମାନେ ଦେଖାମି। ତ ଦେଖୁନ୍, ଏଇଟା ଗୁଟେ ହଉଛେ ୟେଲୋ ଆଉ ଅରେଞ୍ଜ କଲର ମିକ୍ସର ଗୁଟେ ଶାଢ଼ୀ ଥିଲା, ଯେନ୍ଟା ବହୁତ ସୁନ୍ଦର ଦିଶୁଥିଲା, ତାର ବଡିଟା ବହୁତ ଭଲ ଲାଗୁଥିଲା। ଆଉ ଏଇଟା ଗୁଟେ ସପ୍ଟାର ଦେଖୁନ୍, ତାର ମୁହଁ ପହଲା ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ, ତାର ବଡି ବି ଯେନ୍ତା ସୁନ୍ଦର ଥିଲା, ତାର ମୁହଁ ତ ବେଶୀ ସୁନ୍ଦର ଥିଲା। କଲର କମ୍ବିନେସନ ବି ମତେ ବହୁତ ଭଲ ଲାଗଲା। ଆଉ ସେ ଶାଢ଼ୀ ମାନେ 8000 ଭିତରେ ଥିଲା, 750ରୁ 8000 ଥିଲା ଦୁଇଟା। ଆଉ ଏଇଟା ଶାଢ଼ୀ ଦେଖୁନ୍, ଏଇଟା ହଉଛେ 3500। ଆଉ ଏଇ ଶାଢ଼ୀ ବି ବହୁତ ଭଲ ଥିଲା, ବାକି ମତେ ତାର ଧଡ଼ି ଟିକେ ପସନ୍ଦ ନାଇଁ ଲାଗଲା, ବାକି ବଡିଟା ଭଲ ଲାଗୁଥିଲା। ତାର ସାଙ୍ଗେ ଆଉ ଆପଣଙ୍କୁ ଶାଢ଼ୀ ମାନେ ଦେଖଉଛେଁ, ସପ୍ଟାର ଶାଢ଼ୀ ମାନେ ଦେଖୁନ୍, ଯେତେ ଅଛି ସବୁ ସପ୍ଟା ଆଉ ଡବଲ ଧଡ଼ି, ଛଟା ଧଡ଼ି ବାଲା ବି ଅଛେ, ଯୋଡ଼େ, ଟ୍ରିପଲ ଧଡ଼ି ବାଲା, ସବୁ ପ୍ରକାର ଆପଣଙ୍କୁ ଯେତେଟା ଧଡ଼ି ଦରକାର ସବୁ ମିଲବା। ଆଉ ଯେନ୍ତା ଡିଜାଇନ କହେବେ ସବୁ ସେନ୍ତା ଡିଜାଇନର ଆପଣଙ୍କୁ ମିଲବା। ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ ସବୁ ମିଲବା। ଏଇଟା ଗୁଟେ ଶାଢ଼ୀ ଦେଖୁନ୍, ଯେନ୍ଟା ମତେ ଭଲ ଲାଗୁଥିଲା। ଆଉ ଏଇ ଶାଢ଼ୀ ଥିଲା 6000 ଥିଲା, 6500 ଥିଲା ଏଇ ଶାଢ଼ୀଟା। ତ ଦେଖୁନ୍, ତାର ମୁହଁଟା ଦେଖୁନ୍, କେନ୍ ସୁନ୍ଦର କାମ ହେଇଛେ, ବହୁତ ଭଲ। ତାର ମେନ୍ କରି ମତେ ନା ତାର ମୁହଁର ଡିଜାଇନଟା ବହୁତ ଭଲ ଲାଗୁଥିଲା। ତ ଦେଖୁନ୍, ବଡି ସାରା ତ ଡିଜାଇନ ଅଛେ, ତାର ସାଙ୍ଗେ ମୁହଁର ଦେଖୁନ୍ ଡିଜାଇନଟା ବହୁତ ସୁନ୍ଦର। ଆଉ ତାର ବଡିଟା ଦେଖୁନ୍, କଲର ରେଡ୍ ଆଉ ଏଇଟା ନା କଫି କଲରରେ ଥିଲା, ମଝିରେ କଫି କଲରର ଡିଜାଇନ ମାନେ ଅଛେ, ଆଉ ଯେନ୍ ସପ୍ଟାର ଅଛେ ହେଟା ଗ୍ରୀନ୍ ଆଉ ରେଡ୍ କଲର କରି ଅଛେ। ତାର ସାଙ୍ଗେ ଏଇଟା ଦେଖୁନ୍, ହେଇ ଦୁକାନରେ ଆଉ ଗୁଟେ ଶାଢ଼ୀ ଦେଖିଲି, ଯେନ୍ଟା କି ତାର ବଡି ମତେ ଏତ୍କି ଭଲ ନାଇଁ ଲାଗେ, ମୋର୍ ଚଏସ୍ଟା କହୁଛେଁ, ବାକି ତାର ଧଡ଼ିଟା ବହୁତ ଭଲ ଲାଗୁଥିଲା, କାମ ବହୁତ ସୁନ୍ଦର ହେଇଥିଲା, ଆଉ କପଡ଼ା ବି ବହୁତ ଭଲ କ୍ୱାଲିଟିର ଥିଲା। ତ ଏଇନା ଦେଖୁନ୍, ଷ୍ଟାର ସପ୍ଟା ଅଛେ, ସବୁ ଶାଢ଼ୀ ମାନେ ଅଛେ। ମୁଇଁ ପଚରାଲି, ସେଟା କହେଲେ 10,000 କହେଲେ, ବାକି ଆଉ ଯିଏ ପଟେଇ ଜାନୁଛେ ତାହାକେ ବହୁତ କମରେ ମିଲିଯିବା ଆରାମସେ। ଆଉ ଇନ ନା ପାଟ ମାନେ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ପାଟ ମାନେ ଅଛେ, ମିକ୍ସ ପାଟ, ସମ୍ବଲପୁରୀ ପାଟ, ସବୁ ପ୍ରକାର ପାଟ ମିଲବା। ତାର ସାଙ୍ଗେ ଇନ ଗାମଛା ମାନେ ଦେଖୁନ୍, ପୁରା ହୋଲସେଲରେ ସମସ୍ତେ ନେସନ୍ ଇନୁ। ବହୁତଟେ ପ୍ରକାର ଗାମଛା ମାନେ ସବୁ ଅଛେ, ସମ୍ବଲପୁରୀ ଗାମଛା, ସାଧା ଗାମଛା, ଅଲ୍ ଟୋଟାଲ ସବୁ ଜିନିଷ ଆପଣଙ୍କୁ ଇନୁ ମିଲବା। ତାର ସାଙ୍ଗେ ସମ୍ବଲପୁରୀ କୁର୍ତ୍ତି ମାନେ ଦେଖୁନ୍, ଯେନ୍ଟା କି 8000, ସରି, 8000 କହିଲ, 800, 700ରୁ ଷ୍ଟାର୍ଟ ହେ। ବହୁତ ସୁନ୍ଦର ସୁନ୍ଦରଟା ମାନେ ଦେଖୁନ୍, ଗୋଟେ ଗୋଟେ କମ୍ ରେଟ୍। ଆପଣ ଭାଉତାଲ କରବେ, ଆପଣଙ୍କୁ ବହୁତ କମ୍ ବି ମିଲବା। ଆଉ ଏଇ ଦୁକାନରେ ହୋଲସେଲ ଖାଲି ମାଲ ମାନେ ଦଉଥିଲେ, ବିକ୍ରି କରବାର୍ ଲାଗି ଦଉଥିଲେ। ଆଉ ଗୋଟେ ଗୋଟେ ଜାଗାରେ ଏକ୍ସଟ୍ରା ବି ମିଲସି। ତାର ସାଙ୍ଗେ ଦେଖୁନ୍ କପଡ଼ା ମାନେ, ଥାନ କପଡ଼ା ମାନେ, ଇନ ଦେଖୁନ୍ ଧଡ଼ି ମାନେ ଅଛି, ଏଟା ମାଛ ଧଡ଼ି। ଯେନ୍ ମାନେ ଇନୁ ବିଜନେସ୍ ଷ୍ଟାର୍ଟ କରବା ଚାହେଁ, ସେମାନେ ଆରାମସେ କପଡ଼ା ଉଠେଇ ପାରବେ, ଆରାମସେ କପଡ଼ା ନେଇକରି କରିପାରବେ। ଇନ ସୂତା ବି ଦେଖୁନ୍ ମିଲୁଛେ, ବ୍ଲାଉଜ ପିସ୍ ମାନେ କେନ୍ତା ରଖା ହେଇଛେ ପୁରା ଦେଖୁନ୍। ଇନ ଏଟା ସବୁ, କାଁ କହେସନ୍ କି ଆମର ଧଡ଼ି ମାନେ ସବୁ ଏ, ବର୍ଡର ମାନେ ସବୁ। ତ ନେଇକରି ଯେନ୍ ମାନେ ଇହାଦେ ଆମେ ଡ୍ରେସ୍ ମାନେ ଯେନ୍ ଘିନୁଛୁଁ, ସେଟା ସମସ୍ତେ ବନେଇ କରି ତ ବିକୁଛନ୍। ତ ହେନ୍ତା ଆପଣ ବି ନେଇକରି ଇନ ବନେଇ ପାରବେ, ନିଜେ ନିଜର ବିଜନେସ୍ ଷ୍ଟାର୍ଟ କରି ପାରବେ। ଆପଣଙ୍କୁ ବହୁତ କମ୍ ରେଟ୍ରେ ଆପଣ ଇନୁ ନେଇ ପାରବେ ସାମାନ। ତାର ସାଙ୍ଗେ ଦେଖୁନ୍ ଇନ ସମ୍ବଲପୁରୀ କୁର୍ତ୍ତି ମାନେ ଆଉ ବି ଜାଗା ଅଛି ବହୁତ ଏରିଆରେ ପୁରା। ଇ ବଜାରଟା ଏଡ଼େ ବଡ଼ ଏରିଆ, ଆଉ କାଣା କହେମି। ତାର ସାଙ୍ଗେ ଦେଖୁନ୍ ଛୋଟ ଛୋଟ ଛୁଆମାନଙ୍କର ଡ୍ରେସ୍ ମାନେ ଥିଲା ଏଇଟା। ଛୋଟ ଛୋଟ ବାବୁମାନଙ୍କର, ନିନିମାନଙ୍କର ସମକରଟା ମାନେ ଡ୍ରେସ୍ ମାନେ ଥିଲା, କୁର୍ତ୍ତି ମାନେ ବି ଅଛେ ଦେଖୁନ୍। ଆପଣଙ୍କୁ ଦୁକାନେ ଯେନ୍ ରେଟ୍ରେ ପଡ଼ବା, ତାନୁ କମ୍ ରେଟ୍ରେ ପୁରା ଇନ ପଡ଼ବା, ଇ ଗ୍ୟାରେଣ୍ଟି ମୁଇଁ ଆପଣଙ୍କୁ ଦେଇପାରମି। ବହୁତ, ଖାଲି ଆଉ ଯେନ୍ ମାନେ ପଟେଇ ଜାନସନ୍, କପଡ଼ା ବାଛି ଜାନସନ୍, ସେମାନଙ୍କୁ ଧରିକରି ଆସବେ, ତ ଆପଣଙ୍କୁ ବହୁତ ଭଲରେ ପଡ଼ବା। ଇ କପଡ଼ା ଦୁକାନରେ ଦେଖୁନ୍, କପଡ଼ା ଏତ୍କି ସୁନ୍ଦର ସୁନ୍ଦର କପଡ଼ା ମାନେ ଥିଲା, ଆଉ ତାର କ୍ୱାଲିଟି ବି ବହୁତ ଭଲ ଥିଲା। ସିଆଡ଼େ ଦେଖବେ ଗୁଟେ ସପ୍ଟାର ଗୁଟେ ନୂଆ ଡିଜାଇନ ଥିଲା, ବହୁତ ସୁନ୍ଦର ଦିଶୁଥିଲା ସେଟା। ଆଉ ତାର ସାଙ୍ଗେ ଦେଖୁନ୍, ହେନ ବି ଥିଲା 800-900 ମିଟର କାଟି କରି ବି ଦଉଥିଲେ। ଏଇ ଶାଢ଼ୀ ମାନେ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ପୁରା ଅଛେ। ଆଖି ମୋର ତ ଲୁଭେଇ ଯାଉଥିଲା ଶାଢ଼ୀ ମାନେ ଦେଖିକରି। ତାପରେ ଦେଖୁନ୍, ଏଇଟା ମୋର୍ ନାନୀ ଲାଗି ମୁଇଁ ଶାଢ଼ୀ ଗୁଟେ ଦେଖୁଥିଲି। ମୋର୍ ନାନୀ ବୋଲେ ମୋର୍ ବାପାର ମା ଯେନ୍, ତ ମୋର୍ ନାନୀ ଲାଗି ମୁଇଁ ଶାଢ଼ୀ ଏଟା ଦେଖୁଥିଲି। ମୁଇଁ ଯେନ୍ ଶାଢ଼ୀ ଗୁଟେ ଦେଖିଲି, ସେ ଶାଢ଼ୀର ଭିଡ଼ିଓ ଆକ୍ଚୁଆଲି ମିଷ୍ଟର ବାପାର ମୋବାଇଲ ସେଥି ଭିଡ଼ିଓ ନାଇଁ କରି ଫଟୋ ଖାଲି କରାହେଇଥିଲା। ସେ ଶାଢ଼ୀ ମୁଁ ଆପଣଙ୍କୁ ଦେଖେଇ ନାଇଁ ପାରିଲି। ବହୁତ ଭଲ୍ କପଡ଼ା, ଭଲ୍ କ୍ୱାଲିଟିର ଥିଲା। 4000 ସେଟା ମାଗୁଥିଲି ମୁଇଁ। ସେଟା ଏଥି ନାଇଁ ନା, ଭିଡ଼ିଓ ନାଇଁ ନା, ଆଉ ଗୁଟେ ଦେଖାମି। ଆଉ ଇ ଶାଢ଼ୀ ବି ଦେଖୁନ୍, ଯେନ୍ ପିଙ୍କ କଲର୍ ଶାଢ଼ୀ ଦେଖୁଛେଁ, ହେଟା ବି ବହୁତ ସୁନ୍ଦର ପୁରା ଅଛେ। ଆଉ ଇନ ଦେଖୁନ୍, ଯେନ୍ ଆମର୍ ଆଈ ମାନଙ୍କର୍ ଲାଗି ଡେଲି ୟୁଜ୍ କରବାର୍ ଲାଗି ଶାଢ଼ୀ ମାନେ ଯେନ୍ ଥିସି, ଆରାମସେ କମ୍ କମ୍ ରେଟ୍ର ଶାଢ଼ୀ ଯେନ୍ଟା କହୁଛେଁ, ହେଟା ବି ଅଛେ, ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛେ। ଆଉ ଇ ପିଙ୍କ କଲର୍ ଶାଢ଼ୀ ଦେଖୁନ୍, ଯେନ୍ଟା କି ବହୁତ ସୁନ୍ଦର ଦିଶୁଥିଲା ପୁରା। ତାର୍ କପଡ଼ା ବି ବହୁତ ଭଲ୍ ଥିଲା, ବାକି ସେ ରେଟ୍ କମ୍ ନାଇଁ କରେ କହେଲେ। ମୋର୍ ବଜେଟ୍ଟା ଟିକେ କମ୍, କମ୍ ରେଟ୍ର ଶାଢ଼ୀ ନେବାର୍ କେ ଆଇଛେଁ। ତ ସେଥିର୍ ଲାଗି ବୋଲେ ଯାହାର୍ ଲାଗି ଶାଢ଼ୀ ନେବାର୍ କେ ଆଇଥିଲି, ସେମାନଙ୍କୁ କମ୍ ରେଟ୍ର ଶାଢ଼ୀ ସେମାନେ କହିଥିଲେ। ତ ତାପରେ ଦେଖଉଛେଁ ଆଉ ଗୁଟେ ଶାଢ଼ୀ, ଯେନ୍ଟା କି ମତେ ଠିକ୍ କମ୍ ରେଟ୍ରେ। ଇ ଶାଢ଼ୀ ଦେଖୁନ୍, ଏଇ ଶାଢ଼ୀଟା ମତେ ମାନେ 7 କହୁଥିଲେ, ବାକି ମୁଇଁ ମାଗିଥିଲି 5ରେ, ତ 5ରେ, 5.5ରେ ଦେମି ବୋଲି କହୁଥିଲେ। ତ ଶାଢ଼ୀ 5.5ରେ ଦେଖୁନ୍, ଭଲ୍ ଅଛେ କି ନାଇଁ ଯେ ଆପଣ କହେବେ। ମତେ ତ ଭଲ୍ ଲାଗଲା, କପଡ଼ା ବି ତାର୍ ବହୁତ ଫାଇନ୍ ଥିଲା, ବହୁତ ଭଲ୍ ଥିଲା। ଆଉ ତାର୍ ସାଙ୍ଗେ ମୁଇଁ ମୋର୍ ନାନୀର୍ ଲାଗି ଶାଢ଼ୀ ଗୁଟେ ଦେଖିଲି, ବାକି ଦେଖିଲି କଲର୍ ମାନେ ଏତେ ଭଲ୍ ନାଇଁ ଥାଇ। ଖାଲି ମତେ ମେହେନ୍ଦି କଲର୍ ଗୁଟେ ଶାଢ଼ୀ ମତେ ଭଲ୍ ଲାଗଲା, ଯେନ୍ଟା କି କପଡ଼ାଟା ବୋଲେ ମତେ ଭଲ୍ ଲାଗଲା, ମୋର୍ ଆଁଖ୍କେ ଭଲ୍ ଲାଗଲା। ମୁଇଁ ତ ଏତେ କପଡ଼ା ବାଛି ନାଇଁ ଜାନେ, ଟିକେ ରଛେ ଏବେ ଜାନଲି ନ ପଛକର ହାଲକା ଟିକେ ଟିକେ। ତ କପଡ଼ାଟା ମତେ ଟିକେ ଭଲ୍ ଲାଗଲା, ମୋର୍ ହିସାବେ ଭଲ୍ ଲାଗଲା, ମୁଇଁ ଭୁଲ୍ କି ସେଇଟା କହି ନାଇଁ ପାରେ। ତ ବାକି ଦୁକାନୁ ମତେ କମ୍ ରେଟ୍ରେ ପଡ଼ଲା ମତେ ଶାଢ଼ୀଟା। ତ ହେ ଶାଢ଼ୀ ହିଁ ଆନଲି। ଆଉ ଗୁଟେ ବ୍ଲୁ କଲର୍ ଦେଖିଥିଲି, ବାକି ସେଟା କଲର୍ ଫେର୍ ପଲେଇ ଯିବା କେଁ କହେଲି, ଇତନର୍ କଲର୍ ତ ନାଇଁ ଯାଏ କହେଲେ। ତାପରେ ଇଟା ଦେଖୁନ୍, ଇ ଶାଢ଼ୀଟା ଦଉଥିଲେ, 4000ରେ ଦଉଥିଲେ। 5000 କେତେ କହୁଥିଲେ, ବାକି 4000ରେ ଦଉଥିଲେ। ବାକି ତାର୍ କପଡ଼ା ଟିକେ ମତେ ଭଲ୍ ନାଇଁ ଲାଗଲା। ଡିଜାଇନଟା ଦେଖୁନ୍ ଭଲ୍ ଲାଗୁଛେ, ଫଟୋରେ ଦେଖିଲେ, ଭିଡ଼ିଓରେ ଦେଖିଲେ ଭଲ୍ ଲାଗୁଛେ, ବାକି ସାମ୍ନାରେ ଟିକେ ଏତେ ଭଲ୍ ନାଇଁ ଲାଗୁଥି। ଛିଲେ କପଡ଼ା ଟିକେ ସେନ୍ତା ଆଉथे, ଖେତ୍ ଖେତ୍ ଥିଲା। ଆଉ ଟିକେ ଜାଲି ମାରଲା ବି ଥିଲା। ତାର୍ ସାଙ୍ଗେ ଦେଖୁନ୍ ଇନ ଏଇ ଯେନ୍ ଶାଢ଼ୀ ମାନେ ଅଛେ, ଏଇଟା ସବୁ କମ୍ କମ୍ ରେଟ୍ର, 5000 ଭିତରେ ସବୁ ଶାଢ଼ୀ ମାନେ। ଆପଣଙ୍କର ଭାଗ୍ୟ ଭଲ୍ ଥିଲେ, ପଟେଇ ଜାନଲେ ବୋଲେ ଆପଣଙ୍କୁ ଆରାମସେ ବହୁତ କମ୍ରେ ମିଲିଯିବା। ଆଉ ଠକେ ବି ପଡ଼ିଯିବେ ଆପଣ ଯଦି ଜାନି ନାଇଁ ପାରଲେ ବୋଲେ। ତ ମିନିମମ୍ ଯେନ୍ ମାନେ ଜାନସନ୍, ଭଲ୍ କରି କପଡ଼ା ବାଛି ଜାନସନ୍ ଆଉ ଠିକ୍ ପଟେ ପୁଟା ଜାନସନ୍ କି ନାଇଁ, ସେମାନଙ୍କୁ ସାଙ୍ଗେ ନେଇକରି ଯିବେ, ଆପଣଙ୍କୁ ବହୁତ ଲାଭେ ରହିବେ ଆପଣ। ଆଉ ଯାହାକେ ଜହଟେ ଶାଢ଼ୀ ଦରକାର ବିହାଘର ଲାଗି କି କିଛି ବି ଘରେ କାଣା ଗୁଟେ ଅଛି ଫଙ୍କସନ୍ କିଛି ବି ହଉ, ତ ଆପଣ ଆରାମସେ ନେଇ ପାରବେ ଇନୁ। ମୁଇଁ ଇଟା ରୁମାଲ ଗୁଟେ ଦେଖୁଥିଲି, ମୋର୍ ବାପା କହିଥିଲେ ରୁମାଲ ଗୁଟେ ଆନବାର୍ ଲାଗି, ତ ମୁଇଁ ହେଥିର୍ ରୁମାଲ ଗୁଟେ ଦେଖୁଥିଲି ଦେଖୁନ୍। ତ ଏଇଟା ରୁମାଲ ବି 50, 60, ସବୁ ଅଲଗା ଅଲଗା ରେଟ୍ର। ବଡ଼ଟା 50, 60, 70 ଥିଲା, ଆଉ ଛୋଟଟା ମାନେ ଥିଲା କମ୍ ରେଟ୍ରେ ଥିଲା, ହେନ୍ତା 40, 30 ସବୁ ରେଟ୍ର ଥିଲା। ତ ତାପରେ ଦେଖୁନ୍, ଏଇଟା ଶାଢ଼ୀ ମୁଇଁ ଆପଣଙ୍କୁ ଦେଖଉଛେଁ। ଇ ଶାଢ଼ୀ ଥିଲା 6500 ସେମାନେ କହୁଥିଲେ, ବାକି ଆପଣ ଭାଉତଲ୍ କଲେ ଆପଣଙ୍କୁ କମ୍ ବି ମିଳିଯିବା, ଆଉ ପଟେ ନାଇଁ ଆନଲେ ନାଇଁ ବି ମିଲେ। ସବୁ ଆପଣଙ୍କର ଉପରେ ରହେଲା ବାଛବାରଟା ଆଉ ଦେଖବାରଟା ସବୁ। ତ ଦେଖଉଛେଁ, ମୋର୍ ମନ୍ ତ ସତ୍ କହେମି ବେଲେ ସପ୍ଟା ଉପରେ ହିଁ ଥିଲା। ଇହାଦେ ସପ୍ଟା ହିଁ ଚାଲୁଛେ ସବୁଆଡ଼େ। ଯେନ୍ ଆଡ଼େ ଦେଖବେ, ଇହାଦେ ସପ୍ଟା ହିଁ ର ଡିଜାଇନ୍ ସବୁଆଡ଼େ ପିନ୍ଧୁଛନ୍, ବହୁତ ଭଲ୍ ଲାଗୁଛେ। ତ ଆପଣଙ୍କୁ ଗୁଟେ ଏନ୍ତା ଶାଢ଼ୀ ଦେଖୁଛେଁ, ଯେନ୍ଟା କି ମତେ ବହୁତ ଭଲ୍ ଲାଗଲା। ଆପଣଙ୍କୁ କେନ୍ତା ଲାଗଲା ଇ କହେବେ। ଶାଢ଼ୀର ଦେଖୁନ୍, ବଡି ପୁରା ବହୁତ ସୁନ୍ଦର, ମତେ ତ ବହୁତ କାମ ହେଇଛେ ଆଉ ବହୁତ ସୁନ୍ଦର ଦିଶୁଥିଲା। ବାକି ତାର ଧଡ଼ିଟା ଭଲ୍ ନାହିଁ, ସତ୍ କହୁଛେଁ ମୁଇଁ, ମତେ ଭଲ୍ ନାଇଁ ଲାଗଲା। ତାର ସାଙ୍ଗେ ଦେଖୁନ୍, ଓଢ଼ନି ମାନେ ଇନ ଥିଲା, ଯେନେ କି ପୁରା ପାଞ୍ଚ ପିସ୍, ଛଅ ପିସ୍ ହିସାବେ ଦଉଥିଲେ ବିଲ, ଆଉ ଏକ୍ସଟ୍ରା ବି ଏନ୍ତା ମିଲୁଥିଲା। ଗୋଟେ ଗୋଟେ ଦୁକାନ, ହେ ଦୁକାନେ ନାଇଁ ମିଲୁଥିଲା, ଅଲଗା ଦୁକାନେ ମିଲୁଥିଲା। ତାପରେ ଦେଖୁନ୍, ସମ୍ବଲପୁରୀ ଡ୍ରେସ୍ ମାନେ, ଯେନେ କି ଛୋଟ ଛୁଆନୁ ନେଇକରି ବଡ଼ ତକ୍ ସମକରର୍ କୁର୍ତ୍ତି ଅଲ୍ଟୋଟା ସବୁ ମିଲବା। ତାପରେ ଏଇଟା ଗୋଟେ ଦୁକାନ ଥିଲା, ଯେନୁ କି ଦେଖୁନ୍, କପଡ଼ା ମାନେ, କପଡ଼ା କହିଲା, ସରି, ସୂତା ମାନେ ମିଲୁଥିଲା। ତାର ସାଙ୍ଗେ ଡିଜାଇନ ଦେଖୁଛେଁ, କେନ୍ତା ଡିଜାଇନର ସେଟା ବୁନଲେ ହେବା ଯେ। ତାର ପରେ ସବୁ ଏଇଟା ଥିଲା, ଦେଖୁନ୍, ତାର ଫଟୋ ମାନେ ସବୁ ଥିଲା। ଆଉ କେତେ କଲରଫୁଲ ପୁରା ସବୁ ଅଛେ ଦେଖୁନ୍। ବୋଇଲେ ସେଟା ସେ କପଡ଼ା, ସେ ସୂତାମାନକୁ ନେଇକିରି ଆପଣ ବୁନବେ ବୋଇଲେ ହେନ୍ତା ଡିଜାଇନ ମାନେ ସବୁ ଦେଖଉଥିଲେ ସେ। ତ ସେନ ନଉଥିଲେ ଦୁଇ ତିନି ଜଣ, ମୁଇଁ ଦେଖୁଥିଲି। ତ ଆପଣଙ୍କ ସାଙ୍ଗେ ସେୟାର କରିଦେଇଛି ସେ ଭିଡ଼ିଓଟା ଭାବଲି। ତାପରେ ଦେଖୁନ୍, ଏଇଟା ହଉଛି ଗୋଟେ ଗ୍ରୀନ୍ କଲରର ଶାଢ଼ୀ ଥିଲା, ଯେନ୍ ଧଡ଼ିଟା ବହୁତ ଭଲ୍ ହେଇଥିଲା ଏଥନର୍। ମେନ୍ କରି କହୁଛେଁ, ଧଡ଼ିଟା ବହୁତ ଭଲ୍ ହେଇଥିଲା। ଆଉ ଏଇଟା ଥିଲା 6000 ସେ କହୁଥିଲେ। ତ ମତେ ଧଡ଼ି ଭଲ୍ ଲାଗଲା, ଧଡ଼ିଟା ସାଇନିଂ ମାରୁଥିଲା ପୁରା। ତାପରେ ଦେଖୁନ୍, ଏଇଟା ଶାଢ଼ୀ ମାନେ, ଏଇ ବ୍ଲୁ କଲର୍ ଶାଢ଼ୀ ଯେନ୍ ପୁରା ପାଟ ବାଇ ଦିଶୁଥିଲା ଏଇଟା। ବାକି ତାର ଧଡ଼ି ନା, ସେନ୍ତା ଧଡ଼ି ଥିଲା, ଆଗରୁ କଲର୍ ଟିକେ ପୁରୁଣା ହେଲାନ। ବାକି ତାର ବଡିଟା ବହୁତ ଭଲ୍ ଲାଗୁଥିଲା। ଆଉ ସତ୍ କହୁଛେଁ, ମୋବାଇଲରେ ଏତେ ବିଶ୍ୱାସ ନାଇଁ କରବେ, କାହେଲେ କି ଆମେ ଅନଲାଇନ୍ କରସୁଁ କି ନାଇଁ, କାହାଟା ଭଲ୍ ବାହାରୁଛେ, କାହାଟା ଖରାପ୍, କହି ନାଇଁ ପାରେ, ଆମେ ହେନ୍ତା ନିନ୍ଦା କରି ନାଇଁ ପାରେ କାହାକେ। ବାକି ନିଜେ ଆସିକରି ଯେ ଦେଖିକରି ନେବେ ନା, ବହୁତ ଭଲ୍ ଏ। ତ ଏଇ ଶାଢ଼ୀଟା ଦେଖୁନ୍, ଫଟୋରେ ବହୁତ ଭଲ୍ ଦିଶୁଛେ, ବହୁତ ସୁନ୍ଦର ଦିଶୁଛେ ଶାଢ଼ୀ, ଭଲ୍ ବି ଡିଜାଇନ ଥିଲା। ବାକି ତାର ଯେନ୍ ଡିଜାଇନଟା, ମଝି ଡିଜାଇନଟା ଅଛେ, ଛାଡ଼ି ଛାଡ଼ି କରିଥିଲା। ବାକି ଫଟୋ ଥି ଦେଖୁନ୍, ପୁରା କେତେ କ୍ଲିୟର ଦିଶୁଛେ, ମୁଇଁ ସତ୍ କହି ଦଉଛେ ଏଇ ଜିନିଷଟା। ତ ଆପଣଙ୍କୁ ଯଦି ଶାଢ଼ୀ ନେବାର ଅଛେ ଯେନୁ ବି, ଆପଣ ପୁରା ଫେସ୍ ଟୁ ଫେସ୍ ଶାଢ଼ୀକେ ପୁରା ଦେଖିକରି, ଛି କରି ପୁରା ନଉନ୍, କାହେଲେ କି 100-200 ଟଙ୍କାର ତ କଥା ନୁହେଁ, ସେ ହଜାର ହଜାର ଜିନିଷର ସାମାନ ଏ, ତ ସେଥିର୍ଲାଗି। ତାର ସାଙ୍ଗେ ବ୍ଲାଉଜ ପିସ୍ ମାନେ ଥିଲା, ମାଛ ଧଡ଼ି, ସାଧାଟା, ରୁମାଲ ମାନେ ଥିଲା, ଆଉ ସମ୍ବଲପୁରୀ ଲୁଙ୍ଗି, ଏଇଟା ସବୁ ବହୁତ ଜିନିଷ ମାନେ ଥିଲା। ପାଟର ଦେଖୁନ୍ ବ୍ଲାଉଜ ପିସ୍ ମାନେ ଥିଲା, ସମ୍ବଲପୁରୀ ବ୍ଲାଉଜ ପିସ୍, ପାଟର ବ୍ଲାଉଜ ପିସ୍, ଇନ ଡ୍ରେସ୍ ମାନେ, ଇନ ଶାଢ଼ୀ ଦେଖୁନ୍, ଯୁଡ଼େ ଶାଢ଼ୀ ସେମ୍ ଥିଲା, ବାକି ଟିକେ ଟିକେ ଅଲଗା ଡିଜାଇନ ଥିଲା। କଲରଟା ଭଲ୍ ଲାଗୁଥିଲା ପୁରା। ଦେଖୁନ୍, ମଲ୍ଟି କଲର ହିସାବେ ଟିକେ ମିକ୍ସ ଥିଲା, ପାଞ୍ଚ ଛଅଟା କଲର ମିଶିକରି ଭଲ୍ ଲାଗୁଥିଲା। କପଡ଼ାଟା ନା ବହୁତ ଫାଇନ୍ ଥିଲା, ବହୁତ ସୁନ୍ଦର କପଡ଼ା, ବୋଇଲେ ପୁରା ସଫା କପଡ଼ା ଥିଲା। ତାପରେ ଦେଖୁନ୍, ଶାଢ଼ୀ ମାନେ ଦେଖଉଛେଁ ସପ୍ଟାର। ମୋର୍ ଆଖି ଖାଲି ସପ୍ଟା ହିଁ ଦିଶୁଥିଲା ଆଜିକା। ତ ଯେତେ ହେଲା ମୁଇଁ ଭିଡ଼ିଓଟା ବନେଇ ଦେଇଛେଁ। କାଏଁଯେ ପହେଲା ତ ଶାଢ଼ୀ ନଉଥିଲେ ଭିଡ଼ିଓ ଏତେ ବନେଇ ନାଇଁ ପାରଲି, ମିଷ୍ଟର ବାପା ଟିକେ ଅଛି ଭିଡ଼ିଓ ବନେଇ ଦେଇଛନ୍। ମୁହଁ ଦେଖୁନ୍, କେତେ ପୁରା ଭଲ୍ ଲାଗୁଛେ ମତେ। ମୋର୍ ଚଏସ୍ଟା କହୁଛେଁ, ଆପଣ ଆପଣଙ୍କର ଚଏସ୍ କହିବେ, ଆପଣଙ୍କୁ ଭଲ୍ ଲାଗଲା କି ନାଇଁ ଯେ। ତ ଦେଖୁନ୍, ବହୁତ ସୁନ୍ଦର ଲାଗୁଥିଲା। ଆଉ ଏଇ ଶାଢ଼ୀଟା ଥିଲା ଆମର 7500 ସାୟଦ୍ ଥିଲା, ହଁ, 7500 ଥିଲା। ମୁଇଁ ଭୁଲି ବି ଟିକେ ଟିକେ ଗଲି ନା, କାଲି ବହୁତ ଶାଢ଼ୀ ଦେଖିଦେଲି କିନି, ତ ସେଥିର୍ଲାଗି। ଆଉ ସମ୍ବଲପୁରୀ ଶାଢ଼ୀ ମାନେ ବହୁତ ସୁନ୍ଦର ସୁନ୍ଦର ପୁରା ଥିଲା। ଆଉ କାଣା କହେମି, ଆପଣ ତ ଦେଖୁଛନ୍ କେନ୍ତା କଲରଫୁଲ୍ ଶାଢ଼ୀ ମାନେ, କେନ୍ତା ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛି। ତ ବଜାରଟା ନା ବହୁତ ବଡ଼େ, ଆପଣ ତ ଗୁଟେ ଗଲିକେ ଢୁକଲେ ସାଡ଼କେ ଯୋନ୍ ଯୋନ୍ ଟାଇମ୍ ମତେ ଲାଗିଯାଏ, ମୁଇଁ କେନ୍ କେନ୍ ଡବଲ୍ ଟ୍ରିପଲ୍ ବି ରିପିଟ୍ ହେଇଯାଏ। ତ ଦେଖଉଛେଁ ଆପଣଙ୍କୁ ଆଗକେ କେତେଟା ଶାଢ଼ୀ, ସମ୍ବଲପୁରୀ ଶାଢ଼ୀ। ତ ଦେଖୁନ୍, ଏଇଟା ଗୋଟେ ପିଙ୍କ କଲର୍, ମୁଇଁ କାଲି ପିଙ୍କ ନୁରୁଥିଲି ନା ସେ ଟାଇମ୍ରେ, ତ ପିଙ୍କ କଲର୍ ମାନେ ପ୍ରାୟ ମୁଇଁ ଦେଖୁଥିଲି। ତ ଆପଣଙ୍କୁ ଆଉ ବି କଲର୍ ମାନେ ମୁଇଁ ଦେଖଉଛେଁ ଶାଢ଼ୀ ମାନେ। ଏଇ ଶାଢ଼ୀଟା ଥିଲା 7500। ପ୍ରାୟ ଶାଢ଼ୀ ନା ଆପଣଙ୍କୁ ଭଲ୍ ଶାଢ଼ୀ ଆପଣଙ୍କୁ ଯଦି ନିଜର ଲାଗି ଦରକାର, ବିହାଘରିଆ ଶାଢ଼ୀ ହଉ କି ଜାଣା ବି କହୁନ୍, ତ ଏ ଶାଢ଼ୀ ଯେନ୍ ସପ୍ଟାର ଦେଖାଲି, ଏଟା 8500 କହେଲେ। ତ ଆପଣଙ୍କୁ 7000ରୁ ନେଇକରି 10,000 ଭିତରେ ଆପଣଙ୍କୁ ଭଲ୍ ଭଲ୍ ଶାଢ଼ୀ ମିଲିଯିବା, ପୁରା ନିଜର ଲାଗି ଯେନ୍ କହୁଛେଁ। ଏଇ ମଝିର ଡିଜାଇନଟା ମସ୍ତ ଥିଲା। ଦେଖୁନ୍, ମଝିରେ ଯେନ୍ ଅଛି ଗ୍ରୀନ୍ କଲର୍ ଶାଢ଼ୀ ଡିଜାଇନଟା ମତେ ଭଲ୍ ଲାଗଲା, ବହୁତ ଭଲ୍ ଲାଗୁଥିଲା। ତ ସବୁ ଶାଢ଼ୀର ଅଲଗା ଅଲଗା ରେଟ୍ ଏ, ବାକି ମିନିମମ୍ ଆପଣଙ୍କୁ ଏ ଭିତରେ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ, ଆଉ ଆପଣ ଭାଉତାଲ କରବେ ବୋଲେ ଆପଣଙ୍କୁ ତାନୁ ବହୁତ କମରେ ଶାଢ଼ୀ ମିଲବା। କିନ୍ତୁ ଏଇ ଶାଢ଼ୀ ମାନେ ଆପଣଙ୍କୁ ଦୁକାନକେ ଗଲେ 11,000, 12,000 ପଡୁଛେ। କାଲି ମୁଇଁ ନିଜେ ଯାଇଛେ, ମୁଇଁ ନିଜେ ଦେଖିଛେ ଶାଢ଼ୀ ମାନେ, ହେଇ ସେମ୍ ଶାଢ଼ୀ ମାନେ, ସେମ୍ କ୍ୱାଲିଟି ସବୁ, ବାହାରେ ନା 12,000, 13,000 ତକ୍ କରୁଛନ୍ ଶାଢ଼ୀ ମାନେ। କିନ୍ତୁ ଏଇ ଶାଢ଼ୀ ମାନକୁ ଇନୁ ହିଁ ସେମାନେ ଘିନୁଛନ୍। ତ ଆପଣ ମାନେ ବି ଆସିକରି ଡାଇରେକ୍ଟ ନେଇଯାଉନ୍। ଇନ ସବୁ ପ୍ରକାର ଶାଢ଼ୀ ମାନେ ଅଛେ, ପେଚୁଆ ଶାଢ଼ୀ ନେଇକରି କପଡ଼ା ମାନେ ସବୁ। ତ ଆଉ କାଣା କହେମି, ଆପଣ ମାନେ ଦେଖୁନ୍, ଥରେ ଆସୁନ୍, ବୁଲି କରି ଯାଉନ୍। ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ।